ତ welcome to vlog ଗିଜ୍। ତ ଗିଜ୍, ହେଲା ମହୁଲପେଟି ଯିମା, କେନ୍ତା କି ଏନ୍କେ ନିକି ମା କୁମାର ଦିନ ବୁର୍ଗି ଦେଇଛନ୍ ଆଉ ମହୁଲପେଟି ଯିମା ଗଲା। ତ ଦେଖୁଥିବ, ସବୁ ମହୁଲପେଟି ଯାଇଛନ୍ ଗାଁରେ, ଏତରଲେ ଗାଁ ଖୁଲି ବିଲ୍ କେହି ନାଇନ। ଅଛନ୍ ବୋଲେ ତ ଗୁଟେ ଗୁଟେ ଯେନ୍ ଯେନ୍ ମାନେ ଘରେ ଥିବା କଥା ଆଉ ମୋର୍ ଜେରକ୍ସ ନା। अभी मजा आएगा ना भिड़ू। ତ ଗଲା ବେଲେ ଏଦି ଯାଏସି ଆଉ ଏଲା ବେଲେ ରୋଡ୍ ଦି ଆଏସି। ତ ଏ ବନ୍ଧ ଦେଖୁଥିବ, ପୁରା ବହୁତ ବୋଇଲେ ଆଘରୁ ବନ୍ଧଟେ। ଗାଧସୁଁ ବୋଇଲେ ତ ମୁଇଁ ବି ଲେସିଂ ଗାଧସି। ଆଉ ଯିଏ କମାର୍ କମ୍ କରି କରି ଇନ ନି ଗାଧଲା ବୋଇଲେ ନି ହରେ ଭାଇ, ଯିଏ ହେଲା ଫିର୍ ଗାଧସୁଁ ଦିନ। ଆଉ ବନ୍ଧ ବି ଶୁଖି ବସଲାନ, ଖରା ତରା ଦିନ। कहाँ से आते हैं? ଚାଲ, ଚାଲ, ଆଗକେ ଯିମା। ବୁରୋ ବୁରା ଫିର୍ ଫୁଲିଛେ ରେ ବୁଆ। ତ ମଇଲା ବି ହେଇଯାଇଛେ ପେନ୍, ଦେଖୁଥିବ, ପୁରା ବନେ ମଇଲା ହେଇଯାଇଛେ ପେନ୍ ତ ନି କହନ। ତ ଏଦିନ ବେରା ହେଇଗଲେ ନେନ ଗାଇ, ଇଏ ବାବୁ, ଉତରେ ନାଇଁ କିନି। ଚାଲ ଆଗକେ ବୁରୋ ତୁଲମା। ବୁରୋ ଗଛ୍ ଦେଖାଇ ବୋଲୁଛନ୍, ବାକି କେଁ କରବ, ଭୁଲି ଗଲି ଦେଖାବାଟା। ଚାଲ ଆଗକେ ଯିମା ଡାଇରେକ୍ଟ। ଆଗରେ ଫିର୍ ବୁରୋ ଗଛ୍ ଅଛି ବୋଲେ ତ। ତ ଏଇ ବରଗଛଟି ପୁରା ବହୁତ ପୁରାନା ବରଗଛଟି। ଇନ ଲୋକ୍ ମାନେ ଖେତି ଖୁଲା ନୁ ଆଇଲେ ବି ଇନ କା ବସନ୍। ଖେଲବା ବି ଦୁଲି ଦିଲା ଆଇଲା। ଘରେ ଭାଇ ଖେଲସୁଁ ଆମେ ବି ଲେଲେ। ଚାଲ ଆଗକେ ଯିମା। ଜୁଏ ଧରିଛେନ୍ ଦେଖ, ପୁରା ଗଛର ଭାଗେ ବୁଡ଼ି ଯାଇଛେ। ଆଉ ଏଇ ଆମ୍ ଗଛର ନାଁ ପୁରା ମନେ ପଡ଼ୁଛି। ଯଦି ପଡ଼ୁଛି ନି କନ, ମାନେ ନି ଅଟକିବାର ବୋଲେ ତ ପଡ଼ିଯିବି ନା, ମାନେ ଯେଟିକିରି ଧୁକା ଗୁଟି କରିଲାନି। ହେଲେ ଆଉ ଆଗରେ ମୋର୍ ଆମା ଯାଉଛି ହେଲା। ଦେଖ ବାଟେ କେତେ ମୋର୍ ପଡ଼ିଛି। ଯେବେ ଯିବା ଦେଖ ବାଧି ଯିବା ଯେନ୍ ମାନେ ବେଟି ଦେବାର କଥା ବାଟଟା ମାନେ। ଦେଖ ପଡ଼ିଛି ତେ। ଆଉ ଯେନ୍ ଦିନ ଗାଡ଼ି ଯିବା ହେଟା ଚାନ୍ତର ହେଇଯାଇଛି। ବାନିଆ ପଡ଼ିଛି। ଗୁଟେ ଗୁଟେ ଯେବେ ଦେଖିବ ହେଟା ଚାନ୍ତର ହେଇଯାଇଛି। ମହୁଲ ଦେଖ କେତେ ପଡ଼ିଛି। ଏଜକା ତ ନି ପଡ଼େ ବୋଲୁଥିଲି, ବାକି ଏଇଟା ଆମର ଗଛ୍ ନିସି ବୋଲେ ତ ଆଖିନି। ଦେଖ, ଏଇଟା ଆମରଟା ନି ପଡ଼ବାର୍ ତେ। ଆଉ ଏଇଟା କେନ୍ କାଠ ମାନେ ଭାଙ୍ଗିଥିଲି। କେନ୍ତା କି ଜୁଏ ଜୁଏ ଲାଗିଗଲା କି କାଠ ମାନେ ଏବେ ପଛେ ଭାଙ୍ଗି ନି ହୁଏ ବୋଇଲି, ଆଉ ଭାଙ୍ଗି ଦେଇଛେଁ, ଆଉ ପଛେ ଜୁଏ ଲଗାମୁ, ହେ ଗଛ୍ ନି ପଡ଼ବାର୍ ତେ। ପଡ଼ବା। ଏ ଦେଖ, ମୋର୍ ସାଇକେଲର୍ ଷ୍ଟାଣ୍ଡ ନିନ ବୋଲେ ଏଇଟା ଷ୍ଟେପନି ଗୁଟେ ଲଗେଇଛେଁ। ଖେତେ ଏଇଟା କାଠ କୁଟ ପଡ଼ିଥିସି ବୋଲେ ଲଗେଇ ଦେଇଛେଁ। ଚାଲ, ଗଛ୍ ଯିମା। ଆମର୍ ଗଛ୍ ଜହ ନିନ। ଆମର୍ ଗଛ୍ କି ଅଛି, ଆମର୍ ଗଛ୍ ଇ ଗଛ୍ ଅଛି। ବୋଲେ ଇ ଗଛ୍ ଅଛି, ଆଉ ହେ ଗଛ୍ ଅଛି, ଆଉ ହେନ ସେ ଦୁଇଟେ ଅଛି, ହେ ଗଛ୍ ଅଛି। ଆଉ ଇଟା ଇ ଗଛ୍ ଗୁଟେ ଅଛି, ଆଉ ଇ ଗଛ୍ ଗୁଟେ ଅଛି। ଇ ଗଛ୍ ଉହୁରି ବସଲାନ ବୋଲେ ତ। ଇ ଗଛ୍ ଉହୁରି ବସଲାନ, ଆଉ ଇ ଗଛ୍ ପଡ଼ବା। ନିଏ ବାଦରେ କୁଚି ଇ ଗଛର୍, ଆଉ ଇ ଗଛର୍ ଦେଖ ସବୁ ଉହୁରି ବସଲାନ। ଗଛର୍ ଜୀବନ ନିନ ବୋଲେ ଭାଇ ପଡ଼ିଛେ ବନେ ବର୍ଷ, ଯେଡ଼କି ଛୋଟ ଛୋଟ ମହୁଲ ନି କହନ, ଏଇଟା ଦେଖ, ଏଡ଼କି ଏଡ଼କି ଛୋଟ ଛୋଟ ମହୁଲ ପୁରା। ଆଉ ଏ ଗଛଟା ଟିକେ ବଡ଼ ବଡ଼ ମହୁଲ ଏ। ଆଉ କେଲକା ପେନ୍ ବୋଲେ, କେଲକା ପେନ୍ ବସିଛି ବୋଲେ, ଆଜକା ଟିକେ ଥଣ୍ଡା ପବନ ଦଉଛି। ଏ ମୋର୍ ମାମା ପଲେଇଲାନ। ହାଇ ଟିକେ କରିଦେ। ହାଇ ଟିକେ କରିଦେ। ହାଇ ଟିକେ କରିଦେ। ହାଇ କର। कैसा लगा मेरा मजाक? ମହୁଲ ବେଟା ଜୁଏ ଲଗେଇ ଦେଇଛେଁ। କାଠ ଗୁଟେ ଗୁଟେ ଖୁଟା ମାନେ ବି ଅଛି ବୋଇଲେ ସେ ଛୋଟ ଛୋଟଟା। ଯାହା ବେଟିକି ମାରମା, ଯାହା ବେଟିଲା ମାରମା। ଇଆଡ଼େ ବେଟିଲା ମାରମା। ବିଜୁଳି ବିଲ୍। ଦେଖ ଅଡ଼ା ଟିକେ। ଜିଓଟା କେନା କେନା ସବୁ ବେଟି ଦେଲୁନ। ଆଉ ହେ ଗଛ୍ ଗୁଟେ ଅଛେ ଖାଲି। ସେ ଗଛ୍ଟେ ଆଉ ଏଇଟା ମାନେ ପଡ଼ବା। ବେଟି ଦେଲୁନ, ପୁରା କରିଦେଲା। ଆଉ ଏ ଭାଇ ବେଟବାର ଅଛେ। ଏଟା ଏତେ ବେଟି ଯିମୁ ଆଉ ହେନ ଅଧା ମୁନା ଅଛେ। ଆଉ ହେ ଗଛ୍ଟେ ବେଟମୁ ତେଲ୍। ହେ ଗଛ୍ ବେଟି ଯିମୁ, ଫେର୍ କେ ପଡ଼ିଛେ, ତେଲ୍ ବେଟମୁ। ଏଟା ବେଟମୁ। ତ ଏତେ ମୁହଁରେ ବେଟି ଦେଲୁନ, ଆଉ ଏଟା ଟିକେ ଫୁଟେ ଫୁଟେ ପଡ଼ିଛେ, ବେଟି ଦେମୁ। ଆଉ ବାହାରି ଯିମୁ ଘରକେ। ଏବେ ଜିନ୍ କହରେ ବେଟି ସାରିଲୁନ। ତ ଫେର୍ ମିଲମା ମୋର୍ ଫେର୍ ଗୁଟେ ଭ୍ଲଗ୍‌ଥି।